ହ୍ୟାଲୋ ଗାଇସ୍, ପିକନିକ୍‌ର ଆମର ଏଇଟା ନେକ୍ସଟ ବ୍ଲଗ୍, ଯେନ୍ଟା ମଟନ୍ ବସେଇ ଦେଇଛୁଁ ପ୍ରେସର କୁକର୍‌ରେ ସିଟି ମରାବାର୍ ଲାଗି। ତାପରେ ରନ୍ଧାବଢ଼ା ହେବା ମଟନ୍, ଭାତ ବି ବସେଇ ଦେଇଥିଲୁ। ପ୍ରୀତି ଇଆଡ଼େ ତାଙ୍କର୍ ଲାଗି ବନଉଥିଲେ ପନିର, କାଏଁକି ନା ସେ ଭେଜ୍ ଆନ୍, ତ ପନିର ରେସିପି ଆଜିକା ବନବା। ତାଙ୍କର୍ ଷ୍ଟାଇଲଟା ସେ କେନ୍ତା ବନେଇଛନ୍ ଯେ ରେସିପି ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦେମି। ମୁଇଁ ଭିଡ଼ିଓ ଏଥିର୍ଲାଗି କରିଛେ କି ମୁଇଁ ବି ଘରେ ଟ୍ରାଏ କରମି, କେନ୍ତା ବନାସନ୍ କେନ୍ତା ନାଇଁ, ଦେଖମା ତାଙ୍କର୍ ଷ୍ଟାଇଲର ପନିର ରେସିପି। ତ ପନିରକେ ଏଇଟା ପହିଲା ଟିକେ ଏଇଟା ଫ୍ରାଏ କରିଦେଇଛନ୍ ତେଲରେ। ଆଉ ସମସ୍ତେ ରନ୍ଧାବଢ଼ା ବହୁତ ବଢ଼ିଆ କରିଥିଲେ, ବହୁତ ଭଲ୍ ବି ଲାଗଲା ପିକନିକ୍ ଯାଇକିନା। ଆଉ ଯେନ୍ମାନେ ବି ଫାର୍ଷ୍ଟ ବ୍ଲଗ୍ ନୁହେଁ ଦେଖୁନ୍, ଯାଉନ୍ ଜଲ୍ଦି ଜଲ୍ଦି ଦେଖି ପକାବେ। ତ ଏନୁ ତେଲ୍ ଆଉ ବଟର୍ ଟିକେ ଦେଇ ଦେଇଥିଲେ, ଗରମ ହେଇଯାଇଥିଲା ନ ତେଲ୍ ଆଉ ବଟର୍, ଆଉ ବଟର୍ ତ ହେନ୍ତେ ମେଲ୍ଟ ହେଇଯାଇଥିବା। ତାପରେ ଏନୁ ଶୁଖା ମିର୍ଚା ଯେନ୍ଟା ଆଉ ଜିରା ଯୁଡ଼େ ଦେଇ ଦେଇଥିଲି। ତାପରେ ଆମେ ପିଆଜକେ ଦେଇଦେମା, ପିଆଜକେ ଦେଇକିନା ଟିକେ ଆମେ ଭାଜବାର୍ ଲାଗି ଛାଡ଼ିଦେମା। ଏଇଟା ଦେଖୁନ୍, ଆମର୍ ବୋହୂ ମଟନ୍ କଷୁଥିଲେ ଏଇଟା, ଆଉ ଦୀପ୍ତି ବି ପୁରା ନାଇଁ କହନ ମଟନ୍ ଚିକେନ୍ ଦୁଇଟା କଷି କୁଷା କିନା ରାନ୍ଧିଲେ ବର୍ଷା ସାଙ୍ଗେ ମିଶିକିନା। ଆଉ ସମସ୍ତେ ଏକାସରି ରନ୍ଧାବଢ଼ା ଆମେ ଏଇଟା କରୁଥିଲୁ। ଆଉ ମଟନ୍, ଚିକେନ୍, ପନିର୍, ତାର୍ ସାଙ୍ଗେ ଦହି ବୁନ୍ଦି ବି କରିଥିଲୁ। ଆଉ ଟମାଟୋ ଖଟା କରବାର୍ ଲାଗି ଡେରି ହେଇଯାଇଥିଲା ବେଲେ ଟମାଟୋକେ ଆମେ ଚୁଲ୍‌ରେ ଏଇଟା ପୋଡ଼ି ଦେଇଛୁ ଆଉ ଚିଟକିମୁ ଲାଷ୍ଟକେ ବୋଲିକିନା। ତ ଏଇଟା ପ୍ରୀତିର ପିଆଜ ଟିକେ ଭାଜି ଭୁଜା ହେଇଗଲାନ, ତାପରେ ସ୍ୱାଦ ଅନୁସାରେ ଟିକେ ନୁନ୍ ଆମେ ବି ଦେଇଦେମା। ତାପରେ ଆମେ ଏଇଟା ପେଷ୍ଟ ଦେଇଦେମା। ପେଷ୍ଟରେ କଞ୍ଚା ମିର୍ଚା ପଡ଼ିଥିଲା, ଅଦା ଲେସୁନ୍ ବି ପଡ଼ିଥିଲା, କାଜୁ ପଡ଼ିଥିଲା, ତାପରେ ଜିରା ଧନିଆ ବି ଟିକେ ପଡ଼ିଥିଲା। ତ ପେଷ୍ଟ ଦେଇକିନା ଆମେ ଭଲସେ ମିକ୍ସ କରିଦେମା। ପେଷ୍ଟକେ ଟିକେ ହେବାର୍ ଲାଗି ଆମେ ଛାଡ଼ିଦେମା। ଆଉ ପନିର ବହୁତ ବଢ଼ିଆ ବନେଇଥିଲେ ରେସିପିଟା। ଆଉ ଆମେ ନନଭେଜ୍ ଭେଜ୍ ଦୁଇଟା କରିଥିଲୁ ଏକାସାରି, ଲେକିନ୍ ଏଇଟା ନାଇଁ କି ଯେ ନନଭେଜ୍ ଖାଇଲା ନନଭେଜ୍, ଯେ ଭେଜ୍ ଖାଇଲା ଭେଜ୍, ଏନ୍ତା ନାଇଁ। ସମସ୍ତେ ଆମେ ମିଶିକିନା ଏକାସାରି ଖାଇଛୁ। ଖାଲି ପ୍ରୀତିକେ ଛାଡ଼ିକିନା, ସେ ଖାଲି ନନଭେଜ୍ ନାଇଁ ଖାଇ, ବାକି ଯେତେ ଆମେ ଥିଲୁ ସମସ୍ତେ ପୁରା ମିଶିକିନା ଖାଇଲୁ ସମସ୍ତେ। ଆଉ ଟମାଟୋ ପୁରା ଖଟାଟା ଲାଷ୍ଟକେ ଖାଲି କରି ନାଇଁ ପାରଲୁ, ବହୁତ ଡେରି ହେଇଯାଇଥିଲା ଟିକେ ବେଲେ ନାଇଁ କରିନ। ଆଉ ଆମେ ତେଲ୍ ବି ପକେଇଦେଲୁ, ରିଫାଇନ୍ ଅଏଲ୍ ପକେଟେ ନେଇଥିଲୁ ବେଲେ ପଡ଼ିଗଲା ବେଲେ ସେଥିର୍ଲାଗି ବୋଲିକିନା ଆଉ ଛନା ଛନି ବିର ଟିକେ ପ୍ରୋବ୍ଲେମ୍ ହେଲା। ଆଉ ଟିକେ ଖଟା କରବାର୍ ଲାଗି ବି ସବୁଥି ପ୍ରୋବ୍ଲେମ୍ ହେଲା, ହେଥିଲାଗି ଟିକେ ଆମେ ଆଡ଼ଜଷ୍ଟ କରିକିନା ସବୁ କିଛି ଏଇଟା କରଲୁ। ତ ତେଲ୍‌ଟା ଆକ୍ଚୁଆଲି ତ ବସିଥିଲୁ ଯେନୁ ସେନୁ ଜାନି ନାଇଁ କିଛି ନା ଢଲକି ଗଲା ନା। ଆଉ ଏଇଟା ଦେଖୁନ୍, ମସଲା ଭଲସେ କଷି ହେଇଗଲା। ତାପରେ ଆମେ ଏଇଟା ପନିର ଦେମା, ପନିର ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଆଉ ଯେତେବେଲେ ଆମେ କଫି ପିଇଲୁ ନା, ଗୁରସ୍ ବି ଟିକେ ରଖିଦେଇଥିଲେ ପ୍ରୀତି ପନିରରେ ଦେବାର୍ ଲାଗି, ଆଉ ବହୁତ ବଢ଼ିଆ ବି ବନେଇଥିଲେ। ଆଉ ଯେତେ ତେଲ୍ ଅଗଲିଥିଲା ସେଟା ଚିକେନ୍ ମଟନ୍ ଦୁଇଟା ରାନ୍ଧବାର୍ ଥିଲା, ରନ୍ଧା ନାଇଁ ସରିଥାଇ ବୋଲିକିନା, ହେଥିର୍ଲାଗି ବୋଲିକିନା ଆମକୁ ଅଟକିବାର୍ ପଡ଼ଲା। ଆଉ ହେତେ ଦୂରକେ ଯାଇକିନା ଫେର୍ କିଏ ତେଲ୍ ଗୁଟେ ଘିନି ଆନବା ବୋଲିକିନା ପ୍ରୋବ୍ଲେମ୍ ଏ, ସେଥିର୍ଲାଗି ଗାଡ଼ି ଗୁଡ଼ା ତ ଆନି ନାଇଁ କିଛି ନାଇଁ, ଅଟୋ ଅଙ୍କଲ୍ ଏନ୍ତେ ଛାଡ଼ିକିନା ଯାଇଥିଲେ ନ, ତ ସେଥିର୍ଲାଗି ବୋଲିକିନା ଆମେ ଆଡ଼ଜଷ୍ଟ କରିକିନା ହିଁ ରାନ୍ଧିଲୁ। ପନିର ଦେଖୁନ୍, ଟିକେ ପାଏନ୍ ଦେଇଥିଲୁ, ପାଏନ୍ ଦେଇ ସାରିଲା ବାଦ୍ ଟିକେ 1 ସେକେଣ୍ଡ ପରେ ତାପରେ ଏଟା ଗୁରସ୍ ରଖା ହେଇଥିଲା, ଗୁରସ୍‌କେ ଦେଇଦେମା। ଗୁରସ୍ ଦେଇକିନା ମିକ୍ସ କରିକିନା ତାପରେ ଆମେ ଏଟା ଫୁଟବାର୍ ଲାଗି ଛାଡ଼ିଦେମା। ଲାଷ୍ଟକେ ଏଟା କସ୍ତୁରୀ ମେଥି ଦିଆଗଲା, କସ୍ତୁରୀ ମେଥି ଦେଇକିନା ଆଉ ଟିକେ ଆମେ ଏଟା 2-3 ମିନିଟ୍ ଲାଗି ଛାଡ଼ିଦେମା, ରେଡ଼ି ହେଇଯିବା ଆମର ମଲାଇ ପନିର। ଯେନ୍ଟାକି ବହୁତ ବଢ଼ିଆ ବି ଲାଗୁଥିଲା, ଭଲ୍ ଲାଗୁଥିଲା। ଆପଣମାନେ ଯଦି ପିକନିକ୍‌ର ରେସିପି ପାଇଗଲେ ତ ଜରୁର ପନିର ରେସିପିଟା ଟ୍ରାଏ କରବେ ପ୍ରୀତିର ଷ୍ଟାଇଲର। ଆଉ ଆପଣମାନଙ୍କୁ ରେସିପି ଭଲ୍ ଲାଗଲା କି ନାଇଁ, ଜରୁର କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ଗାନା ବି ବାଜୁଥିଲା ବେଲେ ଟିକେ ନାଚି ବି ପକଉଥିଲେ ସେ ଆଉ ରାନ୍ଧୁ ବି ଥିଲେ। ଆଉ ଇଟା ଆମର୍ ହଉଛନ୍ ଦୀପ୍ତି ମ୍ୟାଡ଼ାମ୍, ଯେନ୍ଟା କି ଆଉ ତାକର୍ ବ୍ରାଇଡ୍ ଟୁ ବି ବନାମା, ଦେଖବେ ଆପଣମାନେ ଭିଡ଼ିଓ ଲାଷ୍ଟକେ, ଆପଣମାନଙ୍କର ଲାଗି ସରପ୍ରାଇଜ୍ ଅଛେ, ଯେନ୍ଟା କି ପଛେ ଆମେ ସେଟା ବନାମୁ। ତ କୁବିକେ ବି ମସଲା ସାଙ୍ଗେ ମିକ୍ସ କରିଦେଉଥିଲୁ, ଆଉ ବୋହୂ ଇଟା ଛନାଛନି କରୁଥିଲେ, ଯେନ୍ଟା କି କୁବି ଫ୍ରାଏ କରୁଥିଲେ, ସେଟା ବି ବଢ଼ିଆ ଲାଗୁଥିଲା। ତ ତାଙ୍କର ବ୍ରାଇଡ୍ ଟୁ ବିଟା ଆମେ ସରପ୍ରାଇଜ୍ ଗୁଟେ ଦେଇଦେଲୁ, ଆଉ କାଁ ଯେ କି ତାଙ୍କର ବିହା ଅଛେ। ରହେଲା। ତ କେକ୍ କୁକା ବି ଆନିଥିନୁ, ବହୁତ ମଜା ମସ୍ତି କରିଥିନୁ। ତ ସେଟା ଆମେ ଦେଖମା। ଆଉ ସେଆଡ଼େ ଟିକେ ଗପ ଗପି ବି ଚାଲିଥିଲା, ସମସ୍ତେ ମଜା ମସ୍ତି କରୁଥିନୁ ଟିକେ ଟିକେ। ଆଉ ଏନ୍ତା ହେଇଥିଲା ଆଜି ଆମର୍ ପିକନିକ୍, ରନ୍ଧାବଢ଼ା ଏଟା ବି ହଉଥିଲା। ଭାଇ, ବହୁତ ପଛକେ ଯାବେ। କେନ୍ତା ନାଚୁଥିଲେ ଦେଖଲେ ତ, ବହୁତ ନାଚିଛନ୍, ବହୁତ ନାଚିଛନ୍। ଆଉ ଇଟା ନାଚ୍ ଗାନା ସାରିକିନା ସେମାନେ ନଚା ଡେଙ୍ଗା କରୁଥିଲେ। ଆମେ ଏଇଟା ଟିକେ ପାନି ଆଡ଼କେ ଆସିଥିଲୁ। ପାନି ଦେଖିକିନା ପୁରା ମନ୍ ଖୁସି ହେଇଯାଉଥିଲା, ଆଉ ନାଇଁ କହନ, ପୁରା ପାନି ଝଲକି ଯାଉଥିଲା। ତ ଟିକେ ସାମାନ ପତର ଯେତେ ବି ଥିଲା ମଜା ଘସା କରବାର୍ ଲାଗି ଟିକେ ଟିକେ ହେଇଥିଲୁ। ଦୀପ୍ତି, ପ୍ରୀତି, ବର୍ଷା ଆଉ ବୋହୂ ଏଇଟା ଏକାଥରେ ହେଇଥିଲୁ। ପୁରା ରେଗଡ଼ି ରେଗଡ଼ି ମାଜୁଥାନ, ନାଇଁ କହନ। ପାଏନ୍ ଦେଖିକିନା ଗାଧବାର୍ କେ ବି ମନ୍ ଲାଗୁଥିଲା। ମାନେ କେତେ ଥର ପାଏନ୍ କେ ଉତରିଛନ୍ ଯେ ନାଇଁ କହନ। ତାପରେ ଏଇଟା ଦେଖୁନ୍, ଚିକେନ୍ ଚୁକେନ୍, ମଟନ୍ ମୁଟନ୍ ବନା ହେବା ଚୁଇଲ୍ ତି। ଆଉ ଏଇଟା ମସରୁମ୍ 65 ବନାଯିବା, ହେଥିଲାଗି ବୋଲିକିନା ସବୁ ମସଲା ଏଇଟା ମିକ୍ସ କରା ହଉଥିଲା। ଆଉ ସବୁ ମସଲା ମିକ୍ସ କରିକିନା ଇଟା ତାପରେ କଷାଯିବା। ସେଟା ବି ବଢ଼ିଆ ଲାଗୁଥିଲା। ତ ସେଟା ପ୍ରିପାରେସନ୍ କରୁଥିଲେ ପ୍ରୀତି। ଯେତେ ଭେଜ୍ ଆଇଟମ୍ ପ୍ରୀତିର ଏଇଟା ସବୁ କିଛି ପ୍ରିପାରେସନ୍ ଚାଲୁଥିଲା। ଆଉ ଏଇଟା ମସରୁମ୍ କେ ସବୁ ମସଲା ଦେଇ ଦେଇଥିଲି, ମସଲା ଦେଇକିନା ତାପରେ ଏଇଟା କଷୁଥିଲି। ଆଉ ମସରୁମ୍ 65 ବନଉଥିଲି। ଆଉ ସେଆଡ଼େ ଦହି ବୁନ୍ଦି ବର୍ଷା ବନଉଥିଲେ। ତ ଭେଜ୍ ଜିନିଷ୍ ପ୍ରୀତି ସବୁ ବନାଲେ, ଆଉ ନନ୍ ଭେଜ୍ ଜିନିଷ୍ ଯେତେ ଦୀପ୍ତି ଆଉ ବର୍ଷା ଆଉ ବୋହୂ ମିଶିକିନା ବନାବନି କରୁଥିଲେ। ଆଉ ଭୁଜି କରି ଆସ୍ଲେ ଟିକେ କାମ୍ ନାଇଁ କଲେ ଭଲ୍ ନାଇଁ ଲାଗେ, ନିଜର୍ କାମ୍ ନିଜେ। ଆଉ ନାଇଁ କହନ, ଦୀପ୍ତି, ପ୍ରୀତି ଆଉ ବର୍ଷା ବହୁତ୍ ମଜା ମସ୍ତି କରୁଥିଲେ। ପାଏନ୍ ଭିତର୍ କେ ଖାଲି ଆସ୍ବାର୍ କେ, ଖାଲି ପାନିକେ ଆସିକିନା ପାଏନ୍ ରେ କେତେ ଫୋଟୋ ହେଇଛନ୍ ଯେ ନାଇଁ କହନ। ଆଉ ତ ସବୁ ବର୍ତନ୍ ମାନେ ବି ଟିକେ ଟିକେ ପଡୁଥିଲା, ତ ଏକା ସାଙ୍ଗେ ଗୁଟେ ଗୁଟେ ମଜା ମୁଜି କରିକିନା, ଆଉ ସନା ଘଟା ନାଇଁ କରନ୍ ବୋଲିକିନା, ହେଥିର୍ ଲାଗି ବୋଲିକିନା ଏଟା ମାଜବାର୍ ପଡୁଥିଲା। ତ ମଟନ୍ ମୁଟନ୍ ଆମେ ଏଟା ସିଟି ସୁଟା ମରେଇ ଦେଇଥିଲୁ ନା, ଯେନ୍ଟା ବି ଲିତା ଲୁତି ହଉଥିଲା, ଏମାନେ ଆସନ୍ ଆଉ ଧୁଇ ଦିଅନ୍, ଫେର୍ ଯାନ୍, ଫେର୍ ରାନ୍ଧନ୍, ପୁରା ଏନ୍ତା କରନ୍ ଯେ ନାଇଁ କହନ। ଆଉ ଦେଖିକିନା ମତେ ଭିଡ଼ିଓ ଏଡ଼ିଟ୍ କରା ନାଇଁ କରିକିନା ମତେ ଏତେ ହସିଛେ ଯେ ନାଇଁ କହନ ଏମାନଙ୍କର କଥା। ଆଉ ପାଏନ୍ରେ ଆରେ ବଟା ହେଇଛି, ମୁଇଁ ଘରକେ ନେଇ ଯିମି। ହଲ୍ଦି ମେହେନ୍ଦି କେ ଛାନି ହେବା ହୋ। ଆମେ ମାନେ ଭାବି ବି ନାଇଁ ଥାଇ କି ଏତେ କମ୍ ଟାଇମ୍ରେ ଏତେ ଜିନିଷ୍ ଆମେ ପ୍ରିପାରେସନ୍ କରି ପକାମା ବୋଲିକିନା, ଆଡ଼ଜଷ୍ଟ କରିକିନା। ତେଲ୍ ତ ପଡ଼ିଗଲା, ତ ସେଥିର୍ ଲାଗି ବୋଲିକିନା। ଆଉ ପୁରା ମତେ ତ ଆସିକିନା ପିକନିକ୍ ବହୁତ ଭଲ୍ ଲାଗଲା ବି। ଆଉ ଆପଣମାନେ ବି ଦେଖୁନ୍, ଫାର୍ଷ୍ଟ ବ୍ଲଗ୍ ନାଇଁ ଦେଖି ବୋଲେ ଜଲ୍ଦି ଜଲ୍ଦି ଯାଉନ୍ ଦେଖିବେ, ଏଟା ସେକେଣ୍ଡ ବ୍ଲଗ୍ ଦେଖିବେ। ତ ଦହି ବୁନ୍ଦି ଲାଗି ଏଇଟା ଟିକେ ପରଝା ପୁରଝି ବି କରିଦେଇଥିଲି, ଏଇଟା ଦହି ବୁନ୍ଦିରେ ଦେବାର୍ ଲାଗି। ତ ଦୀପ୍ତି ଇଟା ଚୁଇଲ୍ ଜଲାବାର୍ ପ୍ରିପାରେସନ୍ କରିସାରିଲେନ, ଆଉ ଚୁଇଲ୍ ଘାଏକେ ଲିଭି ଯାଉଥିଲା। ଆଉ ଆମେ ଯେନୁ କରୁଥିନୁ ପାଖେ ଚୁଇଲ୍ ଥିଲା, ବଢ଼ିଆ ଚୁଇଲ୍ଟେ ଥିଲା, ତ ବଢ଼ିଆ ସେ ଜଲୁଥିଲା ବି। ଆଉ ତ ଏଇଟା କାଠ କୁଟି ସବୁ ପତର୍ ପୁତର୍ ଦେଇକିନା ଆମେ ଚୁଇଲ୍ ପୁରା ଭଲ୍ସେ ଜଲେଇ ଜୁଲା ଦେମା, ତାପରେ ଯାଇକିନା ଆମେ ଇନୁ ମଟନ୍ ଟିକେ ରାନ୍ଧମା। ତ ମଟନ୍ କେ ଆମେ ପ୍ରେସର୍ କୁକର୍ ଦୁଇଟା ସିଟି ଦେଇକିନା ପୁରା ଭଲ୍ସେ ସିଝି ଯାଇଥିଲା ନ ଯେନ୍ଟା। ତ ଇହାଛିନ୍ ଆମେ ମଟନ୍ ରାନ୍ଧମା, ପଛେ ଆମେ ରାନ୍ଧମା ଚିକେନ୍। ତ ଭେଜ୍ର ଆଇଟମ୍ ତ ସବୁ ପ୍ରିପାରେସନ୍ ସରିଗଲାନ, ଇହାଛିନ୍ ଚିକେନ୍ ମଟନ୍ ଯେନ୍ଟା କି ନନଭେଜ୍ ଆଇଟମ୍ଟା ହେବା। ଆଉ ତ ଇହାଛିନ୍ ପିଆଜ୍ ପୁଚି ଦେଇକିନା, ସବୁ ପେଷ୍ଟ ପୁଚି ଦେଇକିନା ଟିକେ ମସଲା ଭଲସେ ଆମେ କଷି କୁଷା ଦେମା। ଆଉ ଇଟା ଦୀପ୍ତି ଇଟା ମସଲା କଷାକଷି କରୁଥିଲେ। ଆଉ ମଟନ୍ ଚିକେନ୍ଟା ବୋହୂ, ଦୀପ୍ତି, ବର୍ଷା ଏକାସାରି ହିଁ ରନ୍ଧାରନ୍ଧି କରିଥିଲେ। ତ ଏଟା ମସଲା ଭଲସେ କଷି, ଚୁଇଲ୍ର ଆକ୍ଚୁଆଲି ଚିକେନ୍ ମଟନ୍ଟା ବହୁତ ବଢ଼ିଆ ବି ଲାଗ୍ସି, ଆପଣମାନେ ତ ଜାନିଥିବେ। ହଁ, ଟିକେ ହେବା ଲାଗି ଛାଡ଼ି ଦିଅ ନା। ସେଟା ଯେନ୍ ତମେ ମସଲା ଦେଖୁନ୍ ପୁରା କଷି ହେଇଗଲାନ, ସଭେ ଟିକେ ଟିକେ ହାତ୍ ଲଗେଇ ଦଉଥିଲେ। ତ ପିକନିକ୍ ଫିକନିକ୍ ଟାଇମ୍ରେ ସଭେ ଟିକେ ଟିକେ ହାତ୍ ଦେଇଥିଲେ ହିଁ ବଢ଼ିଆ ଲାଗ୍ସି। ତ ମଟନ୍ ବି ସିଝେଇ ଯାଇଥିଲାନ ଭଲ୍ କିନା ପୁରା ପରଫେକ୍ଟଲି। ତ ଇହାଛିନ୍ ଆମେ ମଟନ୍ କେ ସବୁ ଦେଇଦେମା, ଫୁଟବା ଲାଗି ଛାଡ଼ିଦେମା। ତ ଆଉ ବି ବାକି ଅଛେ, ରନ୍ଧାବଢ଼ା ନୁହେଁ ସରବାର୍ ତାଲି, ଆଉ ମୋର୍ ପିକନିକ୍ ବ୍ଲଗ୍ଟା ବି ନାଇଁ ସରବାର୍ ତାଲି। ଯଦି ଆପଣମାନଙ୍କୁ ଯଦି ଆଜିର ବ୍ଲଗ୍ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଆଉ ଯେନ୍ମାନେ ବି ମୋର୍ ଫାର୍ଷ୍ଟ ବ୍ଲଗ୍ ନୁହେଁ ଦେଖୁନ୍, ଯାଉନ୍ ଜଲ୍ଦି ଜଲ୍ଦି ଦେଖବେ। ଆଉ କାଣା ଦେଖଲେ? ଟିକେ ମଟନ୍ ଆମେ ଇହାଛିନ୍ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଆପଣମାନେ ଚୁଇଲ୍ ରନ୍ଧାର ପିକନିକ୍ର ରେସିପି କେନ୍ତା ଲାଗଲା ଯେ ଜରୁର ବତାବେ। ତ ରହିଲି, ଫିର୍ ଦେଖମା ଆଉ ଗୁଟେ ନେକ୍ସଟ ବ୍ଲଗ୍ରେ।